ଦେଖ ଫ୍ରେଣ୍ଡ ମାନେ, ଇଟା ବି ଗୁଟେ ସମ୍ବଲପୁରୀ ଶାଢ଼ୀ, ବହୁତ ବଢ଼ିଆ ଲାଗୁଛେ ଆରୁ ବହୁତ ସୁନ୍ଦର ବି ଲାଗୁଛେ। ତାର୍ ଆଞ୍ଚଲଟା ଇଟା ଏନ୍ତା ଅଛେ। ମୁଇଁ ଗୁଟେ ଗୁଟେ କରି ଦେଖେଇ ଦଉଛେଁ, ଯାହାକେ ଯେନ୍ଟା ପସନ୍ଦ ଲାଗ୍ବା କିନି ଖାଲି ସ୍କ୍ରିନସଟ୍ ମାରବ, ହେଲା। ଆଉ ଇହାଦେ ତ ଇ ଶାଢ଼ୀ ତମକେ ମାନକେ ବହୁତ ଭଲ୍ ଲାଗ୍ବା, କାରଣ ଜାନିଛ ତ ଇହାଦେ ଶ୍ରାବଣ ମାସ ଚାଲିଛେ, ଇଟା ଶାଗୁଆ ଶାଢ଼ୀ ସବୁଆଡ଼େ ଏକା ଶାଗୁଆ ଚୁଡ଼ି ନୁ ନେଇକରି ଶାଗୁଆ ଶାଢ଼ୀ ସମସ୍ତେ ପିନ୍ଧୁଛନ୍। ବେଲେ ଇ ଶାଢ଼ୀ ବି ବହୁତ ବଢ଼ିଆ ଲାଗୁଛେ। ଆଉ ଇତାର୍ ଆଞ୍ଚଲ, ଏ ଦେଖ, ବ୍ଲାଉଜ ପିସ୍ ବି ଅଛେ, ବ୍ଲାଉଜ ପିସ୍ ବି ଅଛେ ଏଥି। ସବୁ ଶାଢ଼ୀରେ ବ୍ଲାଉଜ ପିସ୍ ମାନେ ଅଛେ, ହେଲା। ଇଟା ଘରକେ ଏକା ଆନିଛନ୍, ଆମର୍ ଘରକେ। ତାରପରେ ଦେଖ, ଇଟା ବି ଲୋ ରେଡ୍ ବର୍ଡର ଅଛେ, ତାର ସାଙ୍ଗେ ଇଟା ଗୁଟେ ଘି ଟାଇପର ଅଛେ। ତାପରେ ଇଟା କଫି, ମାନେ ଦୁଇଟା କଲର୍ ଉପରେ ଶାଢ଼ୀ ତିଆରି ହେଇଛେ, ବଢ଼ିଆ ଅଛେ, ଭଲ୍ ଲାଗ୍ବା, ହେଲା। ଆଉ ତାର ମୁହୁଁ ବି ଲୋ କିନି, ତାର ବ୍ଲାଉଜ ପିସ୍ ବି ଅଛେ। ଏଦେ ତାର ମୁହୁଁଟା ଏଦେ, ବ୍ଲାଉଜ ପିସ୍ ରେଡ୍ ଉପରେ ଅଛେ, ଏଦେ ରେଡ୍ ଉପରେ ଅଛେ। ଆଉ ମତେ ତ ସବୁଥିରୁ ଇ ଶାଢ଼ୀ ହିଁ ଭଲ୍ ଲାଗଲା। ଇହାଦେ ତ ସବୁ ଇଟା ଟ୍ରେଣ୍ଡିଂରେ ଚାଲିଛେ, ମାନେ ଡବଲ ବର୍ଡର ବାଲା। ଦେଖ, ପୁରା ବ୍ଲୁ ବି ଅଛେ, ଗ୍ରୀନ୍ ବି ଅଛେ, ତାର ସାଙ୍ଗେ ରେଡ୍ ବି ଅଛେ, ଆଉ ତଲେ ବ୍ଲୁ ଅଛେ, ମସ୍ତ ଦିଶବା। ଆଉ ଇଟା ତ ନୂଆ ବୁଆସାନ୍ ମାନକର୍ ଲାଗି ବହୁତ ବଢ଼ିଆ ଲାଗ୍ବା। ଦେଖ, ମତେ କେନ୍ତା ଭଲ୍ ଲାଗୁଛେ କିନି ଯେ। ଯାହା ଯାହାକେ ଭଲ୍ ଲାଗ୍ବା କିନି କମେଣ୍ଟ କରବ ଆର୍ କହେବ। ଆଉ ଇଟା ବି ଦେଖ, ତାର ବ୍ଲାଉଜ ପିସ୍ ଅଛେ, ବ୍ଲୁ ଉପରେ ବ୍ଲାଉଜ ପିସ୍ ଅଛେ, ଆଉ ତାର ଆଞ୍ଚଲ ଏଦେ ଏନ୍ତା ଅଛେ। ମୁଇଁ ସବୁ ଫାଡ଼ି ଫାଡ଼ି ଦେଖେଇ ଦଉଛେଁ, ହେଲା। ଏଇଟା ବି ଦେଖ, ସବୁ ଡବଲ ଡବଲ କଲର୍ ଉପରେ ହିଁ ଅଛେ। ଆର୍ ଇହାଦେ ତ ସବୁ ଟ୍ରେଣ୍ଡିଂ ଚାଲିଛେ ଡବଲ କଲର୍ ଉପରେ, ତମେ ମାନେ ତ ଜାନୁଥିବ, ହେଲା। ଆର୍ କାଣା କହେମି, ଏ ରେଡ୍ ବି ଅଛେ, ଯେନ୍ତା କି ଇ ଭିତରେ ବ୍ଲାଉଜ ପିସ୍ ବି ଅଛେ। ତମେ ଚାହବ ବେଲେ କିନି ଫ୍ୟାସନ୍ ବ୍ଲାଉଜ ବି ପିନ୍ଧି ପାରବ। ଇହାଦେ ତ ସବୁ ଚାଲିଛେ ସମ୍ବଲପୁରୀ ଶାଢ଼ୀ ସାଙ୍ଗେ ଫ୍ୟାସନ୍ ବ୍ଲାଉଜ। ଆଉ ଏଇଟା ଦେଖ, ଏଇଟା ଡବଲ କଲର୍‌ର ପୁରା ଅଛେ, ଯେନ୍ତା କି ନନ୍ଦ ଭାଉଜ ଗୁଟେ କଲର୍ ନାଇଁ ଆଏସି କେଁ, ହେନ୍ତା ଟାଇପ୍‌ର ଏଇଟା ଅଛେ, ଭଲ୍ ଲାଗୁଛେ। ତାର ସାଙ୍ଗେ ଦେଖ, ଗୁଟେ ମନ୍ଦିରର ଏନ୍ତା ଗୁଟେ ଅଛେ, କାଣା କହେସନ୍ ଯେ ମୁଇଁ ତ ନାଇଁ ଜାନି, ତମେ ଦେଖି ପାରୁଥିବ। ଏଇଟା ସବୁ ହାତେ ବୁନଲାଟା ଏ। ଏଇଟା ବି ଡବଲ ଡବଲ ଟ୍ରିବଲ ମାନେ ଅଛେ ଧଡ଼ି। ଏ ଦେଖ, ରେଡ୍‌ର ଏଇଟା ବ୍ଲାଉଜ ପିସ୍ ଅଛେ। ଏ ଦେଖ, ଏଇଟା ହଉଛେ ତାର ଆଞ୍ଚଲଟା। ତ ଏତେ ନ ଶାଢ଼ୀ ଇଟା ମୋର୍ ନିକେ ଖାଲି ଜଷ୍ଟ ଦେଖାବାର୍ କେ ଆନିଥିଲେ, ତ ମୁଇଁ ସବୁ ମୁଇଁ ଦେଖେଇଦେଲି ତମକେ ମାନକେ, କାରଣ ତମେ ମାନେ ମୋର୍ ଫ୍ରେଣ୍ଡ ଅତ ବେଲେ ମୁଇଁ ସବୁ ଜିନିଷ ତମକେ ମାନକେ ହିଁ ସେୟାର କରସିଁ। ଏତ୍କି ଶାଢ଼ୀ ଭିତରୁ କେନ୍ ଶାଢ଼ୀ ତମକେ ଭଲ୍ ଲାଗଲା ଯେ କିନି ସ୍କ୍ରିନସଟ୍ ମାରବ ଆର୍ କମେଣ୍ଟ ବକ୍ସରେ ମତେ କମେଣ୍ଟ କରବ ଯେ କିନି, ଯାହାକେ ରଖବାର୍ ଥିବା ବେଲେ ମୁଇଁ କଣ୍ଟାକ୍ଟ କରିକିରି ମୁଇଁ ତମକେ ଏଇ ଶାଢ଼ୀଟା ପଠେଇଦେମି।